ଫ୍ରେଣ୍ଡସ୍, ନମସ୍କାର, ଗୁଡ୍ ମର୍ଣ୍ଣିଂ। ଟୁନି ଭିଲେଜ ବ୍ଲଗ୍‌କେ ଆପଣମାନକେ ବହୁତ ସାରା ୱେଲକମ୍। ଆଉ କାଣା କହିବି, ଆଜି ଗୁଟେ ମାନେ ଦେଖେଇବି ଆପଣମାନକେ, ଆମର ଇଆଡ଼େ ମିଲସି ବଲ ତ କୁକୁଡ଼ି ଶାଗ୍ ବଲିକରି, କେତେ ବେଲେ ବଢ଼ିଆ ଲାଗ୍ସି, ବହୁତ ଟେଷ୍ଟ, ମସ୍ତ ଅଛେ ଟେଷ୍ଟ ପୁରା। ଆଉ କେନ୍ତି ରାନ୍ଧସନ୍ ଯେ ସେ ପ୍ରୋସେସିଂ ବି ବତେଇବି। ତ ଚାଲନ୍ ଭିଡିଓ ଷ୍ଟାର୍ଟ କର୍ମା। ଭିଡିଓ ଷ୍ଟାର୍ଟ କରବାର ଆଗରୁ ପ୍ଲିଜ୍ ମୋର୍ ଚ୍ୟାନେଲ୍ ନେ ଯିଏ ବି ନୂଆ ପୁରୁଣା ଜୁଡ଼ିଛନ୍ ବଲ ତ ପ୍ଲିଜ୍ ଟିକେ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ ଆର୍ ମତେ ଟିକେ ପ୍ଲିଜ୍ ସପୋର୍ଟ କରନ୍। ଆଉ ଭଲ୍ ଲାଗ୍ବା ଭିଡିଓ ଦେଖି କରିବେ, ଭିଡିଓ ଦେଖିଲା ପରେ ଭଲ୍ ଲାଗ୍ବା ବେଲେ ପ୍ଲିଜ୍ ଲାଇକ୍, ସେୟାର ଆର୍ କମେଣ୍ଟ ଟିକେ କରବେ। ଆଉ ଚାଲନ୍ ଭିଡିଓଟା ଷ୍ଟାର୍ଟ କର୍ମା। ଆର୍ ଆଜି ଗୋଟେ ପାର୍ସଲ ଆଇବାର ଅଛେ ବଲ ତ, ବହୁତ ଦିନୁ ଭାବିଥିନୁ ସେଟା ଆମେ କିଣମୁ ବୋଲିକରି, ଆର୍ ଫାଇନାଲି ଆଜି ଆଉଛେ, ଆଜି କିଣା ହେଲା ସେଟା, ମାନେ ଇଏ କରାହେଇଥିଲା, ଆଜି ଆସୁଛେ ସେଟା। ଆଉ ସେଟା ହଉଛେ ମାନେ ସେ କଲର୍ ମାରବାର ମେସିନ୍, ଦେଖେଇବି ଆପଣମାନକେ ଆଇଲେ। ଆର୍ ମୁଇଁ ଏବେ ଜଷ୍ଟ ଗାଧେଇ କରି ଆଇଛେଁ, ମୁଡ୍ ଟିକେ ସଫା କଲି, ପାଣି ପାଣି ହେଇଛେ ବାଲ୍ ପୁରା। ତ ଚାଲନ୍ ରନ୍ଧା ବଢ଼ା ଷ୍ଟାର୍ଟ କରବି, ଦେଖେଇବି ଆପଣମାନକେ ମୁଇଁ ସେ କୁକୁଡ଼ି ଶାଗ୍ କେନ୍ତା ଲାଗ୍ସି, ମାନେ କେନ୍ତା ଦିଶସି ଯେ, ପୁରା ଏନ୍ତି ଏନ୍ତି ହେଇଥିସି। ଆରୁ ଭଲ୍ ଲାଗ୍ସି, ନଦୀରେ ମିଲସି ସେଟା ବଲ ତ। ଆଉ ଆର୍ କାଣା କହିବି, ଧୁକା ଗରଲ ଟିକେ ସରଲା ବଲ ତ, ଏବେ ସରଲା ବେଲେ କାଁଟା ପାଗ୍ ସେନ୍ତି ଏକା କରିଛେ, ବେଲେ ନେଇ ଛାଡ଼ବାର୍, ବାକି ବର୍ଷା ନେଇ ହେବାର୍, 2 ଦିନ ବନ୍ଦ ହେଇଛେ। କେଜାଣି କେନ୍ତା ହେବା ଯେ ଆଗକେ ମୁଇଁ ତ ନି ଜାନେ, ବାକି 2 ଦିନ ବନ୍ଦ ହେଇଛେ। ଝାଲ୍ ଏବେ ଗାଧି କରି ଆଇଲି ନା, ଏବେ ଦେଖୁନ୍, ଆର୍ ଇଟା ଟାଇମ୍ ହେଇଯାଉଛେ, 9ଟା ଅଧେ ହେଇଗଲା ନା। ଆଜି ଲେଟ୍ ହେଲା ବଲ ତ କାଁଜେ କି ଦେଖୁନ୍, ଆଜ୍ଞା ତ ନେଇ ଯିବାର୍, ରୋହନ ଡାଡି କାମକେ ନେଇ ଯିବାର୍, ତ ମୁଇଁ ଟିକେ ହେଥିର୍ କାଜେ ଲେଟ୍ କରି କରି ନିସିକି ରୋଷେଇ କରବି ବୋଇଲି, ଆର୍ ଟିକେ ମୁଡ୍ କାନ୍ ସଫା କଲି। ତ ଚାଲନ୍ ଭିଡିଓ ଆମେ ଷ୍ଟାର୍ଟ କର୍ମା ଏବେ। ଆଉ କାଁଟା ବଲସନ୍ ଯେ ସେନ ରାନ୍ଧବାର୍ ପ୍ରୋସେସିଂ ଦେଖେଇବି, ଆର୍ ସେ ଶାଗ୍ ବି ଦେଖେଇବି ଆପଣମାନକେ, କେନ୍ତା ପୁରା ମସ୍ତ ଲାଗ୍ସି ସେଟା। ମୁଇଁ ବି ନୂଆ ନୂଆ ନେଇ ଖାଉଥାଇ ବଲେ ତ ମତେ ଭଲ୍ ନାଇଁ ଲାଗୁଥାଇ, ଭଲ୍ ନାଇଁ ଲାଗୁଥାଇ ବେଲେ ଦେଖବାକେ ଭଲ୍ ନାଇଁ ଲାଗୁଥାଇ। ଆରୁ ଯେନ୍ ଦିନ ଖାଇଲି ନା, ଟେଷ୍ଟ କଲି, ବାପା, ଆର୍ ସେଟା ଯେନେ ମିଲଲେ ବି ଘିନିକିନା ଆନସି ମୁଇଁ ରାନ୍ଧବାର୍ଟାକେ, ରାନ୍ଧବି ବୋଲିକରି। ଯେ ଘିନଲାଟା ହେ ଆଜି ବେଲେ 2 ଦିନ ଛାଡ଼ି କରି ବି ବିକି ଆଉଛନ୍ କି ନାଇଁ, ତ ହେତେ ଇଟା ନାଇଁ। ଆରୁ ଇଟା ଆଜି ଯାଇଥିଲେ ରଚନା ନଦୀକେ ଗାଧି, ତ ହେଥିର୍ କାଜେ ଆଣିଥିଲେ, ପୁରା ଫ୍ରେଶ୍ ଫ୍ରେଶ୍ ଅଛେ। ମୁଇଁ ଆପଣମାନକେ ଦେଖେଇବି ସେ ଶାଗ୍ କେନ୍ତା ଦିଶସି ଯେ ହେଲା। ମୁଇଁ ତ ନୂଆରେ ଦେଖିଲି ବଲ ତ ଇନକେ ଆସିଲି ଯେ, ଆରୁ ଆମର୍ କଳାହାଣ୍ଡି ସାଇଡ୍ ଆଡ଼େ ନି ମିଲେ, ଇନେ ଏକା ମିଲସି ସେଟା। ତ ଚାଲ ଦେଖେଇବି, ସେ ପାର୍ସଲ ଆଇଲେ ବି କାଁଟା ଆଣିଛନ୍ ଯେ ସେଟା ଦେଖେଇବି। ଆରୁ ମାନେ ଆମର ଆଜ୍ଞାକେ କଲର୍ ମାରବାକେ ସୁବିଧା ହେଇଯିବା, ଯେନ୍ଟା କି ଟାଇମ୍ ବେଶୀ ଲାଗୁଥିଲା, ସେଟା ଟିକେ ଝଟପଟ ହେଇଯିବା ବଲ ତ। ତ ହେଥିର୍ କାଜେ ଆଣିଛନ୍ ସେ, ବେଲେ ଅର୍ଡ଼ର କରିଛନ୍ ସେ ମେସିନ୍। ଆରୁ ଆଉ ଗୁଟେ ବି ମାନେ ଆଣବାର୍ ଅଛେ ଯେ ସେଟା 17-18 ହଜାର ବଲିକରି ମାନେ ଦେଖଲୁ ତ ସେତ୍କି ଏକା ପଡୁଛେ ସେଟା। ଆର୍ ଇଟା ବେଶୀ ନାଇଁ, ଇଟା 1700 ଟଙ୍କା କି 1600 ଟଙ୍କା ଦେଇଛନ୍, ବେଶୀ ପଇସା ବି ନାଇଁ ସେଇଟା। ତ ହେଥିର୍ କାଜେ ମଙ୍ଗେଇଦେଲେ। ଦେଖ, ଘିନବି ଘିନବି ବୋଲି ଭାବୁଥିଲେ ନା, ଆରୁ ହେନ୍ତି ଦେଖ, କୋଉ ଜିନିଷ ଗୁଟେ ପୁରା ଝଟପଟରେ କରବ, ହଁ, ଘିନବାର୍ ଏକା ଅଛେ ବୋଲିକରି ଘିନବ ବେଲେ ଘିନି ହେସି। ଆର୍ ହଁ ଘିନମୁ, ହଁ ଘିନମୁ, ଏନ୍ତି ହଉଥିଲେ ନିକେ ଘିନି ନାଇଁ ହୁଏ। ତ ହେଥିର୍ କାଜେ ଆଉ ଭାବଲେ ଆରୁ ଇଟା ଟିକେ ପ୍ରୋବ୍ଲେମ୍ ବି ହଉଥିଲା କି ନାଇଁ, ତ ହେଥିର୍ କାଜେ ଇଏ ମଙ୍ଗେଇଦେଲେ। ଏବେ ଏକା ଜଷ୍ଟ ଗାଧି କରି ଆଇଲି ଆର୍ ଇଟା ବ୍ଲଗ୍ ଷ୍ଟାର୍ଟ କରସି ବୋଲିକରି ଭାବଲି ଆର୍ ବ୍ଲଗ୍ ଷ୍ଟାର୍ଟ କରୁଛେ। ହଉ, ଏବେ ଦେଖ, ଆଗକେ ସାବିତ୍ରୀ ବ୍ରତ ପଡୁଛେ। ଏବେ ତ ମୋକେ ପୁରା ଧଡ଼ାଧଡ଼ କାମ ଅଛେ, ବହୁତ କାମ ଅଛେ। ହେଲେ ବି ମୁଇଁ ଭିଡିଓ ଦେବି, ଗ୍ୟାରେଣ୍ଟି ଇଟା, ସବୁଦିନ ଭିଡିଓ ଦେବି। ହେନର୍ କାଜେ ବି ବହୁତ ପ୍ରୋବ୍ଲେମ୍ ହଉଛେ। ଏବେ ଆଗକେ ମୋକେ ବହୁତ ହେଇଥିତା ନା, ମୋର୍ ସବସ୍କ୍ରାଇବର ବି ବଢ଼ିଥିତା ନା, ହେଲେ ବଢ଼ବେ କାଁଟା, କମି ବି ଯାଉଛନ୍। ହେଲେ ଏଇଟା ଭୁଲ ମୋର୍ ବଲ ତ। ଛୁଆର୍ କାମ୍ କର, ଘରର୍ ସବୁ କାମ୍ କର, ଫିର୍ ସିଲେଇ କର, ଦୁକାନ ଜଗ, ଭିଡିଓ ବନାଅ। ଭିଡିଓ ବନେଇବାଟା ବନେଇ ହେଇଯିବା ହେଲା, ସେ ଏଡିଟ୍ କରବାଟା ତ ବହୁତ ଡିଫିକଲ୍ଟ ହେଇଯାଉଛେ। ଏଡିଟ୍ କରବାଟା ବହୁତ ଡିଫିକଲ୍ଟ ହଉଛେ। ଆର୍ ଆମ ଆଜ୍ଞାକେ ବି କହିଥି ବଲ ତ, ସେ ସବୁନେ ସପୋର୍ଟ କରସନ୍ ହେଲା, ବାକି ଭିଡିଓ ଏଡିଟ୍ କରବାଟା ନେ ନାଇଁ ବୋଲସନ୍। କାଏଁ ଯେ ଦେଖ, ସେମାନେ ବି ହାରି ଥାକି କରି ଆଏସନ୍, ଦିନ ସାରା ତାଙ୍କର୍ କାମ୍, ଆରୁ ତାଙ୍କେ ବି କହେବାକେ ଭଲ୍ ନାଇଁ ଲାଗେ, କୁହ କି ନାଇଁ? ହେଥିର୍ କାଜେ ଏକା ମୁଇଁ ନାଇଁ କହେ। ହଉ ଚାଲ, ବେଶୀ କଥା ହେଇଦେଲି ନା, ଚାଲନ୍ ଆମେ ଭିଡିଓ, ମାନେ ହଁ, ଭିଡିଓ ଷ୍ଟାର୍ଟ କର୍ମା। ମୁଇଁ ବ୍ଲଗିଂ ଭିଡିଓ ଏ ସେ ମୋର୍ ଟୁଣ୍ ଇଏ ହେଇଯାଉଥିସି। ତ ଚାଲନ୍, ଆପଣମାନେ ଭିଡିଓ କଣ୍ଟିନ୍ୟୁ କରୁଥନ୍ ଆର୍ ମୁଇଁ ବି କଣ୍ଟିନ୍ୟୁ କରସି ରନ୍ଧାବଢ଼ା, ଯେ ଆପଣମାନେ ଦେଖିପାରବେ ଆମର୍ କୁକୁଡ଼ି ଶାଗ୍ କେନ୍ତା ବେଲେ କେନ୍ତା ଦିଶସି ଆଉ କେନ୍ତା ପ୍ରୋସେସିଂ ନେ ରୋଷେଇ କରାଯାଏସି, ହେଲା। ତ ଚାଲନ୍ ରାନ୍ଧମା। ତ ଫ୍ରେଣ୍ଡସ୍, ଇଟା ରାନ୍ଧି ଯିବାର ଆଗରୁ ମୁଇଁ ରଚନାକେ ଦେଇ ଦେଇଥିଲି ଆମ୍ ଟିକେ ଚୋପା ଛଡ଼େଇବା କାଜେ, କାଁଜେ କି ଆମ୍ ଆଚାର୍ ବନେଇବି। ତ ଇଟା ଏବେ ନାଇଁ ବନା ହେ ବଲ ତ, ଇନର୍ ଗୁଟେ ଅଲଗା ବ୍ଲଗ୍ ଆଏବା, ଆପଣମାନକେ ଅଲଗା ଭିଡିଓ ବନେଇବି ଆର୍ ସେଟା ଦେବି ମୁଇଁ କେନ୍ତି ଆଚାର୍ ବନେଇସି ଯେ। ଏବେ ନାଇଁ, ଇଟା ଖାଲି ତୁଲି ତୁଲା ଦେବି କେତେ କେଜି ହଉଛେ ଆର୍ ସେନେ କେଁ କେଁଟା କେନ୍ତା କ୍ୱାଣ୍ଟିଟିରେ ପଡ଼ବା, ସେ ସବୁ ଜିନିଷ କାଜେ ଇଟା ତୁଲା ତୁଲି କରିଦେବି। ତ ଚାଲନ୍ ଆମେ ଏବେ ରାନ୍ଧମା। ତ ଫ୍ରେଣ୍ଡସ୍, ଇଟା ହଉଛେ କୁକୁଡ଼ି ଶାଗ୍ ଦେଖନ୍, ଆରୁ ଏନ୍ତା ଏକା ଦିଶସି। ଆରୁ ଇଟା ନାଇକି ନଦୀରେ ହେସି ବଲ ତ, ନଦୀ ସାଇଡ୍ ସାଇଡ୍ରେ ହେସି। ଇଟା ପୁରା କଅଁଳ କଅଁଳଟା ଏ। ଆର୍ ଇଟାକେ ରାନ୍ଧବାର୍ ପ୍ରୋସେସିଂ ବେଲେ ଯେନ୍ତା କି ଶାଗ୍ ରାନ୍ଧସନ୍ ହେନ୍ତା ଏକା। ଆରୁ ନୂଆ ନୂଆ ତ ମୁଇଁ ବି ନାଇଁ ଖଉଥେଇ, ଇଟା ଇ ବୁଆ କେନ୍ତା ଦିଶୁଛେ, ମୁଇଁ ନାଇଁ ଖାଏଁ ବଲିକରି ଭାବୁଥିଲି। ହେଲେ ଯେତେବେଲେ ବେଲେ ନୂଆ ମ୍ୟାରେଜ୍ ହେଇଥିଲି ଆର୍ ହେତେବେଲେ ଆମର୍ ଆଜ୍ଞା ରାନ୍ଧିକରି ଦେଇଥିଲେ ଆର୍ ବହୁତ୍ ଟେଷ୍ଟ ଲାଗୁଥିଲା। ହେଦିନ୍ ଠାନୁ ଖଉଛେଁ ନା। ବେଲେ ଇ ଶାଗ୍ କେ ବେଲେ କେନେ ମିଲୁଥିଲେ ବି ଘିନି ଘୁନା ଆନିକରି ଖାଇଦେସି। ଆର୍ ଇଟା ମୁଇଁ ଭାଜିଦେବି, ବାଛିଦେବି ତାକେ। ଆରୁ ଏନ୍ତି କରି ବାଛସନ୍। ଆର୍ ଯେନ୍ଟା ବେଲେ କଇଁଲି ନଡ଼ା ଥିବା ସେଟାକେ ନେଇସିକି ପକେଇସନ୍ ବଲେ ତ, ଆର୍ ଯେନ୍ଟା ଜୁରି ଥିବା ବେଲେ ସେଟା ନାଇଁ। ଆର୍ ରାନ୍ଧଲେ ନେଇକି ବହୁତ୍ ଟେଷ୍ଟ ଲାଗ୍ସି, ଇନର୍ ଗୁଟେ ଟେଷ୍ଟ ଅଲଗା ଏ। ବହୁତ୍ ମାନେ ବହୁତ୍, କେନ୍ତା କେନ୍ ଶାଗ୍ ପରା ଲାଗ୍ସି ଯେ ହେଟା ବି କହି ନି ପାରେଁ, ବାକି ବହୁତ୍ ଟେଷ୍ଟ ଲାଗ୍ସି। ଆର୍ ନଦୀ ନେ ଇଟା ହେସି ବଲେ ତ ସାଇଡ୍ ସାଇଡ୍ରେ। ଆର୍ ଆମର୍ ଇଏର ତ ଜାନିଛନ୍, ମାନେ ଝରଣା ବହୁଛେ ସେ ମନ୍ଦିର୍ ନୁ, ସେନୁ ନେକା ନେଇକି ଆମର୍ ଏଇ ସାହି ଆଡ଼େ ବି ନଦୀ ହେଇଛେ ବେଲେ ବହୁତ୍ ସେଇ ଆମର୍ ଯେନ୍ ସାମ୍ନାନେ ଯେନ୍ ଡଙ୍ଗର୍ ଦେଖସନ୍, ସେ ଡଙ୍ଗର୍ ସେ କାନି ଅଛେ ସେ ନଦୀ। ଆରୁ ରଚନା ଯାଇଥିଲେ ଗାଧି ସେନେକେ ନଦୀକେ, ତ ହେଥିର୍ କାଜେ ନେଇସିକି ଏଇଟା ତୁଲି ଆଣିଥିଲେ, ତ ରାନ୍ଧନୁ ଆମେ। ଆର୍ ବହୁତ୍ ଭଲ୍ ଲାଗ୍ସି, ଆର୍ ଫ୍ରେଶଟା ତ ବହୁତ୍ ଭଲ୍ ଲାଗ୍ସି। ଆରୁ ବେଲେ ଆଜିଟା କାଲି ରାନ୍ଧଲେ ବି ଭଲ୍ ଲାଗ୍ସି ବଲେ ତ, ହେନ୍ତା କିଛି ନାଇଁ ଯେ, ମାନେ ଇଏ ବୋଲିକରି ପୁରା ଫ୍ରେଶ୍ ଫ୍ରେଶ୍ ଏକା ଭଲ୍ ଲାଗ୍ସି, ହେନ୍ତି ନାଇଁ। ବାସିଟା ବି ବେଲେ ଆଜି ଆଣିଥିବ ବେଲେ କାଲ୍କେ ରାନ୍ଧଲେ ବି ଭଲ୍ ଲାଗ୍ସି। ଆର୍ ଇଟା ମୁଇଁ ସେଟା ରାନ୍ଧିଦେବି। ଆର୍ ଫୁଟନା ଫୁଟନି ପକେଇଦେଲି, ଶୁଖା ମିର୍ଚା, ଆର୍ ତାପଛେ ପିଆଜ୍ ପୁଜି ଆର୍ ଲେସୁନ୍। ମୁଇଁ ଯେନ୍ ଶାଗ୍ ନେ ବି ମୁଇଁ ଲେସୁନ୍ ପର୍ଜନା ଦେସି, ମକେ ଭଲ୍ ଲାଗ୍ସି ସେ ଫ୍ଲେଭରଟା। ଭାଜି ଶାଗ୍ ହଉ କି ଯୋଉ ଶାଗ୍ ବି ହଉ, ମୁଇଁ ଲେସୁନ୍ ପର୍ଜନା ଦେବି। ଆର୍ ପିଆଜ୍ ଟିକେ ଅଧିକା, ମୁଇଁ ଶାଗ୍ ସୁଗିନେ ପିଆଜ୍ ଟିକେ ଅଧିକା ଏକା ଦେସି। ଆର୍ ସେଟା ଭଲ୍ ବି ଲାଗ୍ସି। ଆରୁ ଇଡ଼କି ଖନ୍ ହେଇଯିବା ଆର୍ ପିଆଜ୍ ଫିଆଜ୍ ଟିକେ ଦିଶୁଥିବା ବେଲେ ଭଲ୍ ଲାଗ୍ସି ସେ ଜିନିଷ। ତ ହେଥିର୍ କାଜେ ମୁଇଁ ଏନ୍ତି କରି, ଆର୍ କିଏ କେନ୍ତି କରି ରାନ୍ଧୁଥିବେ ବଲ ତ। ଆରୁ ଆମର୍ ଆଜ୍ଞା ଯେନ୍ତି କରି ରାନ୍ଧବାଟା ଶିଖେଇ ଦେଇଛନ୍, ମୁଇଁ ହେନ୍ତି କରି ଏକା ରାନ୍ଧସି ଯେ ତାଙ୍କେ ଲେସୁନ୍ ନାଇଁ ପକେଇଥେ, ମୁଇଁ ଲେସୁନ୍ ପକେଇସି ବଲ ତ। ଆର୍ ଏନ୍ତି ଟିକେ ହେଇଗଲା ପିଆଜ୍ ଲାଲ୍ ଲୋଲି, ତ ସେ ଶାଗ୍ ବାଛି ବୁଛା କରି ଧୁଇ ଧୁଆ କରି ରଖିଦେଇଥିଲି ନା, ଆରୁ ଇଟା ନିକେ ମୁଇଁ ସେନେ ପକେଇଦେବି। ଇଡ଼କି ଖନ୍ ହେଲା ମାତ୍ର କେଁ କରବ, ଏତେ ଟେଷ୍ଟ ଲାଗ୍ସି ଯେ ନାଇଁ କହନା, ଜୁରା ରୁମା ହେଇଯିବ ହେନ୍ତି। ଆରୁ ଭଲ୍ ବି ଲାଗ୍ସି, ବହୁତ୍ ଟେଷ୍ଟ। କୁକୁଡ଼ି ଶାଗ୍ ବଲସନ୍ ଇଟାକେ। ଆରୁ ଆପଣମାନକର୍ ଆଡ଼େ ମିଲସି କି ନାଇଁ ଯେ, ଆମର୍ ଆଡ଼େ ତ ମିଲସି ଢେର୍ ଢାର୍। ଢେର୍ ଢାର୍ ବେଲେ କାଁଟା, ଯେ ନଦୀକେ ଯାଉଥିବା ବେଲେ ତାକେ ଏକା ମିଲସି ବଲ ତ, ଘରେ ଥିଲା ଲୋକକେ ଆର୍ କେନଟା ମିଲବା? ଆମେ ତ ହେଦେ ହେତ୍କି ଦିନୁ ନାଇଁ ଖେଇଥାଇ, ଆଜି ଖଉଛୁଁ। ତ ହେନ୍ତି ମୁଇଁ କେବେ ଯଦି ଯିବି ନଦୀକେ ବେଲେ ଦେଖେଇବି ଆର୍ କେନ୍ତି ହେଇଥିସି ବୋଲିକରି। ଆରୁ ସେ ଦିନ ବେଲେ ମନ୍ଦିର୍କେ ଯାଇଥିନୁ ଯେ ହେନେ ବି ମୁଇଁ ଦେଖିଲି, ମୁଇଁ ଦେଖେଇବି ବୋଲିକରି, ହେଲେ ନାଇଁ ପାଇଲି, ନାଇଁ ହେଇଥାଇ ବେଲେ ତୁଲି ତୁଲା ନେସନ୍ ବଲ ତ। ଏଟା ଯାଏସନ୍ ଶାଗ୍ ତୁଲବା କାଜେ ସକାଲ୍ ସକାଲ୍, ତ ସେ ଯିଏ ଯିଏ ଯାଏସନ୍ ଜଲ୍ଦି ଜଲ୍ଦି ସେମାନକେ ମିଲସି। ଆର୍ ଏଟା ଟମାଟୋ ଟୁମାଟା ଦେଇକରି ନେଇସିକି ମୁଇଁ ଏଟା ନେଇକି ସେଟା ଢାବି ଢୁବା ଦେବି। ଆରୁ ହେନ୍ତି ତ ଶାଗ୍ ରାନ୍ଧଲା ପରା, ଭାଜି ଶାଗ୍ ରାନ୍ଧଲା ପରା ରାନ୍ଧସନ୍। ବାକି ଭାଜି ଶାଗ୍ ନୁ ଇଟା ଟେଷ୍ଟ ଅଲଗା ଥିସି, ଇଟା ଇନର୍ ଟେଷ୍ଟ ଗୁଟେ ଅଲଗା ଏକା ଲାଗ୍ସି, ଆର୍ ବେଶୀ ଭଲ୍ ଲାଗ୍ସି। କେନ୍ତା କୁକୁଡ଼ି କୁକୁଡ଼ି ପରା ହେଇଥିସି କି ନାଇଁ, ମାନେ ମୁର୍ଗୁଟି ହେଲା ପରା, ତ ହେଥିର୍ କାଜେ ସେନର୍ ନାଁ ହେଇଛେ କୁକୁଡ଼ି ଶାଗ୍। ଆର୍ ଇଟା ମୋର୍ ରେଡି ହେଇଗଲା ନା, ଦେଖନ୍, ଏନ୍ତି ହେସି, ବେଶୀ ଟେଷ୍ଟ ଲାଗ୍ସି। ଆରୁ ଆର୍ କିଏ କେନ୍ତା କରି ରାନ୍ଧୁଥିବେ ବଲ ତ। ଆର୍ ଇଟା ମୁଇଁ ମର୍ଚ ଆରୁ ଭେଣ୍ଡି କାଟିଛେଁ ଭାଜବା କାଜେ, ଇଟା ବଟା ମସଲା। ଆର୍ ଇଟା ମୁଇଁ ଚଉଲ୍ ବଟା ଦେଇକରି ନେଇସିକି ଭାଜବି, ମାନେ ଛାଣବି ବଲ ତ। ଆର୍ ହେନର୍ କାଜେ ବି ପ୍ରୋସେସିଂ ଷ୍ଟାର୍ଟ ହେଇଗଲା ନା। ଆଉ ଇଟା ମୁଇଁ ଛାଣିଦେବି, ତେଲ୍ ବି ଗରମ୍ ହେଇଗଲା ନା ପୁରା। ଆର୍ ପଖାଲ୍ ଖାଇମୁ, ହେଥିର୍ କାଜେ ନିକି ଛଣା ଛୁଣି ଏକା ଭଲ୍ ଲାଗ୍ସି। ବେଲେ ହେନ୍ତି ତ ଖରା ମାସେ ହେତେ ବି ଛଣା ଖାଇବାକେ ଭଲ୍ ନାଇଁ ଲାଗେ। ହେଲେ କାଁ କରବ, ଭେଣ୍ଡି ଜୁରି ଯାଉଥିଲା ନା, ତ ହେଥିର୍ କାଜେ ଏକା ମୁଇଁ ଛାଣି ଛୁଣା ଦେବି ବୁଆ, ସରେଇ ସୁରା ଦେସି ଯେନ୍ତା କରି ବି ବଲିକରି ଭାବଲି ଆରୁ ଏଟା ନିକି ଛାଣି ଦଉଛେଁ। ସେଟା ଛାଣି ସାରଲା ପରେ ବାସ୍ ସରଲା, ଆର୍ କିଛି ନାଇଁ ନା। ଭେଣ୍ଡି ଛଣା, ଭେଣ୍ଡି ଭଜା ଆର୍ ସେ ମରଚ ଆନିଥିଲି ଯେ ସେଟା, ଆର୍ କୁକୁଡ଼ି ଶାଗ୍, ବାସ୍ ଏତ୍କି ଏକା ନା ଖାଇମୁ, ପଖାଲ୍ ଖାଇମୁ, ବଢ଼ିଆ ଲାଗ୍ସି। ଏନ୍ତି କରି ବେଲେ ଟିକେ ଭଜା ଭୁଜି ହେଇଯାଇଥିବା, ଶାଗ୍ ସୁଗ୍ ହେଇଯାଇଥିବା ବେଲେ ପଖାଲ୍ ଟିକେ ଭଲ୍ ଲାଗ୍ସି। ଆର୍ ଇଟା ତ ବେଲେ ଫ୍ରାଏ ହେବାକେ ଜଗବାକେ ପଡ଼ବା। ଆର୍ ଖରା ମାସର୍ ଦିନେ ନା ରାନ୍ଧବାକେ ବହୁତ୍ ଟେନସନ୍, ବହୁତ୍ କେନ୍ତି ଲାଗ୍ସି। ଆର୍ କାମ୍ ନାଇଁ ଯାଇକିନି ଆଜି, ତ ହେଥିର୍ କାଜେ ନିସିକି ମୁଇଁ ଲେଟ୍ କରି କରି ରାନ୍ଧସି। ଯେନ୍ ଦିନ କାମ୍ ନାଇଁ ଯାନ୍, ସେ ଦିନ ଲେଟ୍ କରି କରି ରାନ୍ଧସି, କାଏଁ ଯେ ଦୁକାନ୍ ଜଗବାକେ ବି ସେମାନେ ଥିସନ୍ କି ନାଇଁ, ହେଥିର୍ କାଜେ। ତ ଇଟା ମୁଇଁ ଗୁଟେ ଥର୍ ହେଇଗଲାକେ ହେନ୍ତି କରି କରି ସବକେ ଛାନି ଦେବି ବଲ ତ। ଆରୁ ଚଉଲ୍ ପିଠ ଦି କରି ନା ଭେଣ୍ଡି ଭାଜବ, ବଢ଼ିଆ ଲାଗ୍ସି। ତାର୍ ପଛେ କଦଲୀ ବି ଭଲ୍ ଲାଗ୍ସି, ପୁରା କ୍ରଞ୍ଚି କ୍ରଞ୍ଚି ହେସି। ତ ମକେ ବେଲେ ହେନ୍ତି ଥିଲାଟା ମକେ ବେଶୀ ଭଲ୍ ଲାଗ୍ସି। ତ ହେଥିର୍ କାଜେ ମୁଇଁ ବେସନ୍ ଫେସନ୍ ଟିକେ ଆଡ଼୍ ନାଇଁ କରବାର୍ ହେତ୍କି। ଯେନ୍ ଦେଖ୍ସି ଯେନ୍ତା ଇଏ ଥିବା ବେଲେ ହେନ୍ତି ନାଇଁ ଏକା ବେସନ୍ ଆଡ଼୍ କରସି, ନାଇଁ ତ ନାଇଁ। ସେଟା ଏମିତି ସାଉଣ୍ଡ ହବ ନି କି? ଭଲ୍ ମାରି ହବ ନି କି? ଏମିତି ତ ହଉଛେ ବେଲେ ମାରି ହବ ଆଉ। ତ ଫ୍ରେଣ୍ଡସ୍, ଇଟା ଥିଲା ଆମର୍ କଲର୍ ମାରବାର୍ ମେସିନ୍, ଇଟା ଯେନ୍ ଗ୍ରିଲ୍ ଗେଟ୍ ମାନେ ନାଇଁ କି ହେନେ ମରାଯିବା। ତ ଆଜିର୍ ଖାନା ପିନା ବି ଇଟା ଫ୍ରେଣ୍ଡ। ତ ଚାଲନ୍ ଇ ଭିଡ଼ିଓକେ ଇନେ ଏଣ୍ଡ କରିଦେବି ନା, ବେଶୀ କିଛି ନାଇଁ ଦେଖେଇ ଆପଣମାନକେ। ତ ରହିଲି ଫ୍ରେଣ୍ଡ।